ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୋର୍ ଚ୍ୟାନେଲ୍ କପଲ୍ HK ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜିର୍ ବ୍ଲଗ୍‌ରେ ଆମେ ପୁରୁଣା ସାୟାକେ କେନ୍ତା ୟୁଜ୍ କର୍ମା, ସେ ବିଷୟରେ ଜାନ୍ମା। ଏମିତି ପଙ୍ଖା ଆମେ ଖୁଲାରେ ଘରେ ରଖିଥିଲେ, ପଙ୍ଖାରେ ଡଷ୍ଟ ଲାଗି କରି ଖରାପ ହେଇଯାଇଥାଏ। ତ ଆମେ କାଣା କର୍ମା, ଦେଖୁନ୍, ଇଟା ଗୁଟେ ମୁଇଁ ପୁରୁଣା ସାୟା ଗୁଟେ ନେଇଯାଇଛେଁ। ଆଉ ପୁରୁଣା ସାୟାକେ ଦେଖୁନ୍, ଏନ୍ତା ଯେନ୍ ଆମର୍ ନାଡ଼ା ଲାଗିଥିସି, ସେଟାକେ ଆମେ ଏନ୍ତା ଟିକେ ଟିକେ କରି ଆମେ ଘିଚି ଦେମା ଆଉ ଏନ୍ତା ବାନ୍ଧି ଦେମା। ଏନ୍ତା ଭଲ୍‌ସେ ବାନ୍ଧି ଦେମା ଆଉ ଆମେ ସେହି ପଙ୍ଖାରେ ଆମେ ଏ ସାୟାକେ କଭର୍ ହିସାବେ ୟୁଜ୍ କର୍ମା। ଦେଖୁନ୍, ଆମେ ସାୟାକେ ବିନା କାଟି କରି, ବିନା ସିଲେଇ କରି କରି, ଆମେ ପଙ୍ଖାରେ କଭର୍ ଲଗେଇଦେଲା। ତ ଏନ୍ତା ଫ୍ରେଣ୍ଡମାନେ, ଆମେ ବିନା ସିଲେଇ କରି, ବିନା କାଟି କରି ଆମେ କେତେ ବଢ଼ିଆ ଆମର୍ ପୁରୁଣା ସାୟାକେ ୟୁଜ୍‌ରେ ଲଗାମା। ଦେଖୁନ୍, ଏନ୍ତା କଭର୍ ଲଗେଇଦେଲେ ଆମର୍ ପଙ୍ଖାଟା ବହୁତ ବଢ଼ିଆ ରହେବା, ଡଷ୍ଟ ନି ଲାଗେ ଆଉ ସଫା ସଫା ହେଇକରି ରହେବା। ତ ଆମେ ଏ ପଙ୍ଖା ଯେତେବେଲେ ୟୁଜ୍ କରସୁଁ, ଆମର୍ କଭର୍‌କେ ଅଲଗେଇ କରି ଆମେ ୟୁଜ୍ କର୍ମା ଆଉ ୟୁଜ୍ କରି ସାରଲା ପରେ ଆମେ କଭର୍ ଲଗେଇଦେମା। ନେକ୍ସଟ ଟିପ୍ସ ହେଲା, ଦେଖୁନ୍, ଇଟା ଆଉ ଗୁଟେ ସେହି ପୁରୁଣା ସାୟାକେ ନେଇକରି ଅଛେ। ତ ଦେଖୁନ୍, ଇଟା ବି ସେହି ପ୍ରୋସେସ୍‌ରେ କର୍ମା। ଦେଖୁନ୍, ଏନ୍ତା ହିସାବେ ମୁଇଁ ଇଟା ଗଣ୍ଠି କରିଦେବି ଆଉ ଗଣ୍ଠି କରି ସାରଲା ପରେ ସେହି ରସିଟାକେ ଭିତର୍ କେ ଏନ୍ତା କରିଦେମା। ଆଉ ତାର୍ ପରେ ଆମେ ଇଟା କେନ୍ତା ୟୁଜ୍ କର୍ମା। ଦେଖୁନ୍, ଆମେ ଯେତେବେଲେ ଟ୍ରଲି ବ୍ୟାଗ୍ ବ୍ୟବହାର୍ ନି କରୁ, ଘରେ ରଖିଥିସୁଁ, ତ ଆମର୍ ଟ୍ରଲି ବ୍ୟାଗ୍‌ଟା ଡଷ୍ଟ ଲାଗିକରି ଖରାପ୍ ହେଇଯାଏସି। ତ ଆମେ କାଣା କର୍ମା, ଯେନ୍ ପୁରୁଣା ସାୟାକେ ଏନ୍ତା ଗଣ୍ଠି କରିଥିଲା, ସେହିଟାକେ ୟୁଜ୍ କର୍ମା। ଆଉ ଆମର୍ ଟ୍ରଲି ବ୍ୟାଗ୍‌ରେ କଭର୍ ହିସାବେ ଆମେ ୟୁଜ୍ କର୍ମା। ଦେଖୁନ୍, ଏନ୍ତା ଢାପି ଦେମା। କେତେ ବଢ଼ିଆ ହିସାବେ ଦେଖୁନ୍, ବିନା ସିଲେଇ କରି, ବିନା କାଟି କରି ଆମର୍ ବଢ଼ିଆ ଆମର୍ ଟ୍ରଲି ବ୍ୟାଗ୍‌ର କଭର୍‌ଟେ ବନିକରି ରେଡି ହେଇଗଲା। ଆଉ ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍‌ଟେ କରିଦେବେ। ନେକ୍ସଟ ଟିପ୍ସ ହେଲା, ପୁଣି ଥରେ ଆମର୍ ସେହି ପୁରୁଣା ସାୟାକେ ନେଇକରି, ଆଉ ଦେଖୁନ୍, ଇଟା ଭି ଏନ୍ତା ଗୁଟେ ରବର ବ୍ୟାଣ୍ଡରେ ମୁଇଁ ବାନ୍ଧି ଦଉଛେଁ। ଆଉ ତାର୍ ପରେ ମୁଇଁ ଇଟା ସିଧା କରିଦେବି। ଆଉ ଇଟା ଆମେ କାଣା କର୍ମା, ଆମର୍ ଶୀତ୍ ମାସ୍‌ରେ ଯେତ୍‌କି ଭି ଆମେ ବ୍ଲାଙ୍କେଟ୍ ୟୁଜ୍ କରୁଥିସୁଁ, ଏଛେନ୍ ତ ଖରା ମାସ୍‌ରେ ଆଉ ୟୁଜ୍ ନି କରୁଁ, ତ ଆମେ ଏନ୍ତା ସାୟାକେ କଭର୍ ବନେଇକରି ଆମେ ସେହି ବ୍ଲାଙ୍କେଟ୍ ମାନକେ ରଖିଦେମା। ଆଉ ଦେଖୁନ୍, କେତେ ବଢ଼ିଆ ଆମର୍ ବ୍ଲାଙ୍କେଟ୍‌ର କଭର୍ ଗୁଟେ ବନିକରି ରେଡି ହେଇଗଲା। ଆଉ ଇଟା ଉପର୍ ସାଇଡ୍‌ରେ ଯେନ୍ ରସି ଥିସି, ସେଟାକେ ଆମେ ଏନ୍ତା ଟାଇଟ୍ ହିସାବେ ବାନ୍ଧିଦେମା। ଆଉ ବାନ୍ଧିକରି ଆମେ ଏନ୍ତା ରଖିଦେମା। ଆମେ ଗୋଡରେଜରେ ରଖମା ହେଲେ ଭି ବହୁତ ବଢ଼ିଆ ହିସାବେ ରହେବା। ଆଉ ବାହାରେ ରଖମା ହେଲେ ବି ଆମର୍ ଡଷ୍ଟ ନି ଲାଗେ। ଯଦି ଆମର୍ ଗୋଡରେଜରେ ଜାଗା ନି ହେବା ହେଲେ ଆମେ ବାହାରେ ଏନ୍ତା ହିଁ ରଖଲେ ବି ବହୁତ ବଢ଼ିଆ ହିସାବେ ରହେବା। ନେକ୍ସଟ ଟିପ୍ସ ଦେଖୁନ୍, ପୁଣି ଥରେ ଆମର୍ ପୁରନା ସାୟାକେ ନେଇକରି ଅଛେ। ଏଟା ବି ଆମେ ରବର ଗୁଟେ ନେଇଯିମା। ଦେଖୁନ୍ ଫ୍ରେଣ୍ଡ ମାନେ, ଏଟା ଆମର୍ ଏନ୍ତା କୁସନ୍ ମାନ ଖୁଲା ଥିଲେ ଡଷ୍ଟ ଲାଗିକରି ଖରାପ ହେଇଯାଏସି। ତ ଆମେ ଏନ୍ତା ପୁରନା ସାୟାଟେ ନେଇଯିମା ଆଉ ପୁରନା ସାୟାରେ ଦେଖୁନ୍, ଏନ୍ତା ଉପର ସାଇଡ୍ ଆଡ଼େ ଏନ୍ତା କୁଚ କୁଚ କରିଦେବି ଦେଖୁନ୍। ଆଉ ତାରପରେ ରବର ଗୁଟେ ବାନ୍ଧିଦେବି। ଏଟା ରବର ଗୁଟେ ବାନ୍ଧି ସାରଲା ପରେ ଆମେ ଏଟାକେ ଆମର୍ କୁସନ୍‌ର କଭର ହିସାବେ ୟୁଜ୍ କର୍ମା। ଆମର୍ କୁସନ୍ ମଇଲା ହେଇଯାଉଥିଲେ ଆମେ ଏନ୍ତା ପୁରନା ସାୟା ମାନକେ କଭର ବନେଇକରି ଆମେ ୟୁଜ୍ କର୍ମା। ଦେଖୁନ୍, ଆମର୍ ପୁରନା ସାୟା କେତେ ବଢ଼ିଆ, ଆମେ ବିନା କାଟି କରି, ବିନା ସିଲେଇ କରି କରି କେତେ ବଢ଼ିଆ ବଢ଼ିଆ ୟୁଜ୍‌ରେ ଲାଗୁଛେ, କାମରେ ଲାଗୁଛେ। ତ ଆମେ କାଁଜେ ପୁରନା ସାୟା ମାନକୁ ଫୋଫାଡ଼ମା? ଏନ୍ତା ପୁରନା ସାୟା ମାନକୁ ନି ଫୋଫାଡ଼ି କରି ଆମେ ୟୁଜ୍‌ରେ ଲଗାମା। ଆଉ ଫ୍ରେଣ୍ଡ ମାନେ, କେନ୍ ଟିପ୍ସଟା ଆପଣମାନକୁ ଭଲ୍ ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ।